ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଖୁସ୍ ଥିବେ। ଆଉ ଗୁଟେ ନୂଆ ଭ୍ଲଗ୍ ଭିଡ଼ିଓ ଆପଣମାନକେ ସ୍ୱାଗତ କରୁଛେଁ। प्रेम से बोलो राधे राधे। ତ ଆକ୍ଚୁଆଲି ଆଜ୍ ମୌସମ ବହୁତ ଖରାପ କରିଛେ କହ ତ, ମାନେ ଧୁକା ପବନ ପୁରା ପଲେଇ ଆସୁଛେ କହନ ପୁରା। ଆଉ କି ଜାନେ ଯଦି କରା ଫରା ବି ପଡ଼ିପାରେ ଲେଖେ ଲାଗଲାନ, ହେନ୍ତା ପୁରା ମୌସମ ବହୁତ ଖରାପ କରିଛେ ପୁରା। ଆଉ ଆଜ୍ ହେନ୍ତା କିଛି ତ ଟିକେ କାମ ଧାମ ନି ନ କହ, ଆଜ୍ ଟିକେ ରେଷ୍ଟ ନେଇ ଭାବୁଛେଁ। ଆଉ ତାପରେ ମା ବି ସେଦି ମିର୍ଚା ମୁର୍ଚି କାଣା କାଣା ଟୁଲା ଟୁଲି କରବେ, ସେଦି ମା ସଙ୍ଗେ ସେଦି ସେମାନେ ଟୁଲବେ। ଆଉ ଟିକେ ମୋର୍ ଦେହ ଟିକେ ଖରାପ ହେଇଗଲା କହ ବେଲେ ଆଜକା ଟିକେ ରେଷ୍ଟ କରୁଛେଁ। ଆଉ ସିଆଡ଼େ ଟିକେ ଗୁଟେ ଜାଗା ଗୁଟେ ଯିବାର୍ ଅଛେ ଯେ ଯିବି ଲେଖେ ଲାଗୁଛେ। ଯାଇକରି ଖାଲି ଆସବାର୍ ଅଛେ ବେଲେ ଯଦି ସେଦି ଯିବି ବେଲେ ମୁଇଁ ଦେଖାବି। ଆମର୍ ସେ ହାତିଆନାଲା ଡ୍ୟାମ୍ ଯେନ୍ଟା କି ଅଛେ, ସେନେ ଏଖେନ୍ ପାଏନ୍ ପୁରା ଅଟିଗଲାନ କହ ତ, ଅଟିଗଲାନ ବେଲେ ସେଟା ଏଖେନ୍ ଗେଣା କାଣା କାଣା ଧରୁଛନ୍। ଯଦି ଗଲି ହେଲେ ମୁଇଁ ଆପଣମାନକେ ଦେଖାବି, ତ ଭିଡ଼ିଓରେ କଣ୍ଟିନ୍ୟୁ ରହ। ଆମେ ଏଟା ବୁଲିକେ ପଲେଇ ଆଇଛୁଁ, ଟିକେ ଦେଖି ପାରୁଥିବ ଆମର ଡୁଡ଼କାବାହାଲ ଡ୍ୟାମ୍ ହେ, ଯେନ୍ଟା ଗଲା ଥର ଟିକେ ବର୍ଷା ହେଉଥିଲା, ପାଏନ୍ ଭରିଥିଲା ବେଲେ ହେତ୍କି ବେଲେ ମୁଇଁ ଦେଖେଇଥିଲି ଆପଣମାନକେ। ତ ଏଖେନ୍ ଆଇছি ସେଟା, ଇଆଡ଼େ ଆସିଥିଲି ବେଲେ ପଲେଇ ଆସିଲି ଟିକେ କହ ତ। ଦେଖି ପାରୁଥିବ ଏଟା ଡୁଡ଼କାବାହାଲ ଡ୍ୟାମ୍ଟା ଶୁଖି ଯାଇଛେ, ସିଆଡ଼େ କୁଡ଼ୁଛନ୍, ବାକି କାଁ କରବ, ଏଟା ସେ ସମୁଦ୍ରନୁ ବାଏଲ୍ ଉଠାଲେ କେତେ ସରବା ସମୁଦ୍ରର ବାଏଲ୍ଟା? ହେଟେ ପୁରା ଗୁଟେ ଜେସିବି ଲାଗିଛେ, ଦୁଇଟା ହେବା, କେତେ କୁଡ଼ବେ? ବାକି ଏତେ ବଡ଼ ଡ୍ୟାମ୍ଟା ପାଏନ୍ ଛାଡ଼ି ଦେଇଛନ୍ ସବୁ କହ ତ। ଏଟା ଛାଡ଼ି ଦେଇଛନ୍, ଛାଡ଼ି ଦେଲା ପରେ ଇଠାନେ ଆମେ ସେ ବେଲେ ଗାଧୁଥିଲୁ, ଏଟା ଦେଖି ପାରୁଥିବ, ଏଟା ଏଖେନ୍ ପୁରା ଶୁଖି ଯାଇଛେ, ଶୁଖି ଯାଇଛେ ଏଟା। ଇ ଜାଗାରେ ଏଟା ପାଏନ୍ ଯିସି ଇଆଡ଼େ, ମେନ୍ କେନାଲ୍ ଏଟା। ତାରପରେ ଆଘେ ଗୁଟେ ଅଛେ ସିଆଡ଼େ, ଆଘେ ଗୁଟେ କେନାଲ୍ଟା ଅଛେ, ଇନେ ସେ ଭୁଜି ଭାତ ଇନେ ଦେଖିଥିବ ନା, ଇନେ ବଣ ଭୁଜି ମାନେ ସବୁ ହେସି ଏଟା। ଏରିଆ ବହୁତ ବଢ଼ିଆ ଅଛେ ଆମର ଏଟା। ବାବୁଚିପିଡିହି ପଞ୍ଚାୟତ, ଲଏକରା ବ୍ଲକ, ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ। ଏଟା ହାତିଆନାଲା ଡ୍ୟାମ୍ ଡୁଡ଼କାବାହାଲ ଠାନେ ଅଛେ ଏଟା। ଆପଣମାନେ ଆସିପାରବେ ପିକନିକ୍ ସ୍ପଟ୍ ଏ। ଡିସେମ୍ବର ଜାନୁଆରୀଟା ବହୁତ ଭିଡ଼ ହେସି ଜାଗାଟା। ଆଉ ପିକନିକ୍ ସ୍ପଟ୍ ଏ, ବୋଟ୍ ଫୋଟ୍ ନାଇଁ ଲାଗି, ବାକି ବହୁତ ବଢ଼ିଆ ଅଛେ କହ ପିକନିକ୍ ଲାଗି ନ। ଏନେ ଗେଣା ବାହାରସି, ଗେଣା ବହୁତ ଏଖେନ୍ ଧରୁଛନ୍ ଏଟା, ଦେଖି ପାରୁଥିବ ଏଟା। ଗେଣା ବୁଡ଼ି ବୁଡ଼ି ଧରୁଛନ୍ ଏଟା। ଲୋକ୍ ସଂଖ୍ୟା ଟିକେ ଜୁମ୍ କରିକି ଦେଖଉଛେଁ ମୁଇଁ ଏଟା। ଏଟା ସବୁ ଲୋକ୍ ମାନେ ଏଟା ସବୁ ଗେଣା ଧରୁଛନ୍ ଏଟା। ବୁଡ଼ି ବୁଡ଼ିକି ଗେଣା ଘୁଲି ଏଟା ସବୁ ବହୁତ ବହୁତ ଦୂର ଦୂର ଆଉଛନ୍, ଆଏସନ୍ ଏଟା। ଧଳା ଭାଜି ଆଉ ପାତଲ୍ ବି ପାଚି ଯାଇଥିଲା, ତ ସେ ପାତଲ୍ ଗୁରାକେ ବି ତୁଲିକରି ଆନି ଆସ୍ଲି। ମିର୍ଚା ବି ତୁଲ୍ଲି, ବାଲ୍ଟିନେ ଆନିକରି ବସ୍ତାଥି ଢାଲିଦେଲି ନା। ଆଉ ତେତେଲ୍ ବି ଚତରାବାର୍ ଅଛେ, ବହୁତ୍ କାମ୍ ଅଛେ। ମୁଇଁ ତୁନ୍ ନିହା ରାନ୍ଧେ, ଇ ଶାଗ୍କେ ଚତରାବି ଆଉ ରାନ୍ଧବି ଏଖେନ୍। ଭିଡ଼ିଓ ଦେଖୁନ୍।